ଆମର୍ ଇ କୋଶଲ ମାଟିର କଳାକାରମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। ଆଗୋ ଭଦ୍ର ଗୋତ୍ରୀ ଜାଣ ସେ ଭରତିଆ ପକ୍ଷୀ ନନ୍ଦିଘୋଷ ବସିଥିଲା। ହଁ, ହଁ। ଭାରତ ସଂଗ୍ରାମ ଦେଖି ବିହ୍ୱଳିଣ ଗଗନ ମାର୍ଗେ ଉଡ଼ିଲା। ହଁ, ହଁ। ଯାଇକରି ଆକାଶ ମାର୍ଗରେ ଉଡୁଛେ। ଯେତେବେଳେ ଭୀଷ୍ମ ଏବଂ ଅର୍ଜୁନଙ୍କର ବାବୁରେ ସମର ଚାଲିଛି ବା ଯୁଦ୍ଧ ଚାଲିଛି। ଧନ ମୋର ପ୍ରାଣ ଧନ। ଜୟ ଦେବ। ଉଠ ରାଧେ ମୋର ଜୀବର ଜୀବନ। ଆଗୋ ଉଠ ରାଧେ ମୋର ଜୀବର ଜୀବନ। ମାଇଁ ଗୋ ଉଠ ଧନ ମୋର ପ୍ରାଣ ଧନ। ଉଠ ଆଗୋ ଚମ୍ପା ଫୁଲ, କର ମତେ ଲାଡ଼ ଗେଲ ଗୋ, କର ମତେ ଲାଡ଼ ଗେଲ। ହେ ଉଠ ଆଗୋ ଚମ୍ପା ଫୁଲ, କର ମତେ ଲାଡ଼ ଗେଲ ଗୋ, କର ମତେ ଲାଡ଼ ଗେଲ। ହେ କୂଲେ ଧରି କର ଆଲିଙ୍ଗନ, ହେ କୂଲେ ଧରି ଦିଅ ଗୋ ଚୁମ୍ବନ, ହେ କୂଲେ ଧରି କର ଆଲିଙ୍ଗନ ମୋର ଧନ। ଉଠ ଧନ ମୋର ପ୍ରାଣ ଧନ। ଉଠ ରାଧେ ମୋର ଜୀବର ଜୀବନ। ମାଇଁ ଗୋ। ହେ ଉଠ ରାଧେ ମୋର ଜୀବର ଜୀବନ। ଉଠ, ହେ ଉଠ ଧନ ମୋର ଜୀବର ଜୀବନ। ମାଇଁ ଗୋ ଉଠ ଧନ ମୋର ପ୍ରାଣ ଧନ ଜୀବନ ଜୀବନ। ଆର୍ କାଣା ହେଇଛୁ କାଏଁ? ଏ ବାବୁ, ଉଠ ଆଗୋ ରାଧା ମାଇଁ, ମୁହେଁ ଟିକେ ସରମ ନାଇଁ କା, ମୁହେଁ ଟିକେ ସରମ ନାଇଁ। ଏ ଚେତି ଶୁଇଛ ଗୋ ମାଇଁ, ମୁହେଁ ଟିକେ ସରମ ନାଇଁ କା, ମୁହେଁ ଟିକେ ସରମ ନାଇଁ। କେତେ ଜାନି ଗୋ ଜାନି ହେସା, ଏ କେତେ ଚେତି ଚେତି ଶୁଇଥିସା, ଏ କେତେ ଜାନି ମୋର ଗୋ ଜାନି ହେସା ଗୋ ଧନ। ଏ ଉଠ ଧନ ମୋର ପ୍ରାଣ ଧନ, ଉଠ ରାଧେ ମୋର ଜୀବର ଜୀବନ। ମାଇଁ ଗୋ, ଏ ଉଠ ରାଧେ ମୋର ଜୀବର ଜୀବନ। ମାଇଁ ଗୋ ଉଠ ଧନ ମୋର ପ୍ରାଣ ଧନ। ବାବୁରେ। ଉଠ ଆଗୋ ପ୍ରେମଶିଳା, କେତେ କର ମାଜୁଲା ଗୋ, କେତେ କର ମାଜୁଲା। ହେ ଉଠ ଆଗୋ ପ୍ରେମଶିଳା, କେତେ କର ମାଜୁଲା ଗୋ, କେତେ କର ମାଜୁଲା। ହେ କବାଟ ତୋର ଖୋଲି ଦେବ ନା, ଆଗୋ ଆସିଛେ ମୁଇଁ ନନ୍ଦର ନନ୍ଦନ। ହେ କବାଟ ତୋର ଖୋଲି ଦେବ ନା, ଆସିଛେ ମୁଇଁ ନନ୍ଦର ନନ୍ଦନ। ମାଇଁ ଗୋ ଉଠ ଧନ, ମୋର ପ୍ରାଣ ଧନ, ମୋର ପ୍ରାଣ ଧନ। ବାବୁରେ ଗଣେଶର, ଆଜି ମୋର ଛାତି ଫାଟି ଯାଉଛେ ରେ ବାବୁ। ମତେ କେନ୍ତା ଲାଗୁଛେ ଜାନିଛ କାଁ? ଆହାରେ ମୋର ଭାବର ମଲି, ଭାବର ମଲି। ଏ ଧନ କିଏ ନେଲା ତୋତେ ଗୋ, ଏ ଯତନେ ତୁଲି। ଏ ରାନୀ କିଏ ନେଲା ତୋତେ ଗୋ, ଏ ଯତନେ ତୁଲି ରେ। ଆହାରେ ମୋର ଭାବର ମଲି, ଭାବର ମଲି, ଭାବର ମଲି। ଏ ଧନ କିଏ ନେଲା ତୋତେ ଯତନେ ତୁଲି ରେ। ଏ ଧନ କିଏ ନେଲା ତୋତେ ଯତନେ ତୁଲି ଗା। ଆହାରେ ମୋର ସାଙ୍ଗର ଝୁଲି, ସାଙ୍ଗର ଝୁଲି। ବାବୁରେ। ଆହାରେ ଗୁଲଗୁଲା। ଇ ବୁଲୁ, ବୁଲୁ, ଇ ବୁଲୁ। ଇ ବାଉରି ମାରୁ ଯାହା କରିଛେ ତାହା ହଉଛେ। ବାବୁରେ। ଆହାରେ ମୋର ଭାବର ମଲି, ଭାବର ମଲି, ଭାବର ମଲି। ଏ ଧନ କିଏ ନେଲା ତୋତେ ଗୋ ଯତନେ ତୁଲି। ଏ ରାନୀ କିଏ ନେଲା ତୋତେ ଗୋ ଯତନେ ତୁଲି। ଆହାରେ ମୋର ଭାବର ମଲି, ଭାବର ମଲି, ଭାବର ମଲି। ବାବୁରେ, ଯୁଗେ ଯୁଗେ ରାଧା କୃଷ୍ଣଙ୍କର ଭାବ ପିରତି ରସରେ ରସିକ ଅଛନ୍ ରେ ବାବୁ। ହେଲେ କାଣା ହେଇଛେ? ଆଗୋ ଭଲ ପାଇ ତୁଇ ଭୁଲି ଗଲୁ ରେ। ଏ ବାବୁ। ମୋର୍ ଛାତି ଆଜି ଯାହା ଲାଗୁଛେ। ଏ ବା, ତୁଇ କନା ଭୁଜା ନାଇଁ କର। କାଁ ବୋଇଲୁ? କନା ଭୁଜା ନାଇଁ କର। କନା ଭୁଜା ନାଇଁ କର ବୋଲବ। ଆଚ୍ଛା। ଆଗୋ ଭଲ ପାଇ ତୁଇ ଭୁଲି ଗଲୁ ରେ। ଛାତି ନ ମୋର୍ ନିଆଁ ଲଗାଲୁ ରେ, ଛାତି ନ ମୋର୍ ନିଆଁ ଲଗାଲୁ। ଭଲ୍ ପାଇ ତୁଇ ଭୁଲି ଗଲୁ ରେ। ଛାତି ନେ ମୋର୍ ନିଆଁ ଲଗାଲୁ ରେ, ଛାତି ନେ ମୋର୍ ନିଆଁ ଲଗାଲୁ। ଏ ବାବୁ, ମାଇଁ ଯେନ୍ ମତେ ଚିଠିଟେ ଦେଇଥିଲେ, କେଡ଼େ ଯତ୍ନେ ମୁଇଁ ରଖିଛେଁ। ହେଲେ କାଣା ହେଇଛେ? ଏ ବାବୁ, ଯେନ୍ ଚିଠିଟା ଦେଇଛନ୍, କେଡ଼େ ଯତ୍ନେ ମୁଇଁ ଯେତେବେଲେ ମୋର୍ ସୋର୍ ପଡ଼ସି ମାଇଁକେ, ଏ ଚିଠିକେ ଫାଡ଼ିଦେଲେ ମୋର୍ ଆଖିର୍ ପାନି ନାଇଁ କହ ତ, କେନେ ପଡ଼ସି ଜାନିଛୁ? ମୋରଟା ବି ଆଁଠୁର୍ ପାନି ଥିପି ପଡ଼ସି। ଆଗୋ ତୋର୍ ଦେଲା ଚିଠି ଯତନେ ରଖିଛେଁ, ତୋର୍ ଦେଲା ଚିଠି ଯତନେ ରଖିଛେଁ। ଏ ଧନ ମୋର୍ ଚିଠି ଦେଇଥିବୁ କାଁ ଜାଲି, ଏ ଧନ ମୋର୍ ଚିଠି ଦେଇଥିବୁ କାଁ ଜାଲି ରେ। ଆହାରେ ମୋର୍ ଭାବର ମଲି, ଭାବର ମଲି, ଭାବର ମଲି ରେ। ବାବୁରେ, ବସି ଭାବି କରୁଛେଁ ଯା ରେ। ଛିଡ଼ି ଗଲି ମୋର୍ ଛାତି କଲଜା ରେ, ଛିଡ଼ି ଗଲି ମୋର୍ ଛାତି କଲଜା। ବାବୁରେ, ବସି ଭାବି ମୁଇଁ କରୁଛେଁ ଯା ରେ। ଆଚ୍ଛା ରେ। ହିଟି ଗଲୁ ମୋର୍ ଛାତିର୍ କଲଜା ରେ, ହିଟି ଗଲୁ ମୋର୍ ଛାତିର୍ କଲଜା। ଇ ବୁଲୁ ବିଜେପୁରିଆ ହେଲା ଭଗାରୀ। ଆଜି ବୁଲୁ ବିଜେପୁରିଆ ହେଲା ଭଗାରୀ ରେ। ଆହାରେ ମୋର ଭାବର ଅମ୍ବଲି, ଭାବର ଅମ୍ବଲି, ମୋର ଭାବର ଅମ୍ବଲି। ଏ ଧନ କିଏ ନେଲା ତତେ ଗୋ ଯତନେ ତୁଲି। ଏ ରାନୀ କିଏ ନେଲା ତତେ ଗୋ ଯତନେ ତୁଲି। ଆହାରେ ମୋର ଭାବର ଅମ୍ବଲି, ଭାବର ଅମ୍ବଲି, ଭାବର ଅମ୍ବଲି। ମାବରେ, ଯେ ଆମକୁ ଯେତେ ବି ଗୁଲଗୁଲା କରନ୍ ମାଇଁ ଘରେ, ଯେହେତୁ ମାଇଁ ଘରକେ ଆଇଛୁଁ, ମାଇଁ ଘରକେ ଡାକ ଦେବାକେ ପଡ଼ବା। କେନ୍ତା ପତ୍ର ଡାକ ଦେମା? ହଇ କି ରାଧେ ରାଧେ ରାସେଶ୍ୱରୀ, ଗଜଦନ୍ତ ପଲ୍ୟଙ୍କର ନିଦ୍ରା ଖଣ୍ଡିକ ଭାଙ୍ଗୁ ଗୋ କିଶୋରୀ। ମାବରେ, ମାଇଁ ଘରେ ଉଠୁଛନ୍ ତ? ହଇ କି ରାଧେ ରାଧେ ରାସେଶ୍ୱରୀ, ଗଜଦନ୍ତ ପଲ୍ୟଙ୍କର ନିଦ୍ରା ଖଣ୍ଡିକ ଭାଙ୍ଗୁ ଗୋ କିଶୋରୀ। ଓରେ, କିଏ ସେ ଡାକୁଛ ମୋ ନାମ ଧରି, ମୋ ନାମ ଧରି, ମୋ ନାମ ଧରି ଗୋ, ମୋ ନାମ ଧରି? ମାଇଁ ଗୋ, କାମ ଆତୁରେ ଡାକୁଛେ ମୁଇଁ କୁଞ୍ଜ ବିହାରୀ, କୁଞ୍ଜ ବିହାରୀ। ଆରେ କୁଞ୍ଜ ବିହାରୀ ଯେ ଶ୍ରୀ ଶୁକ ସାରି ବାବୁ ଗୋ, ରାତ୍ରେ ଆସିବେ କିପରି ଗୋ, ମୋର ଗେହ୍ଲା ରାତ୍ରେ ଆସିବେ କିପରି? ଆଗୋ ନା ନା, ରାଧା ମାଇଁ, ମୋର ନାମ ଘନଶ୍ୟାମ, ଘନଶ୍ୟାମ, ଘନଶ୍ୟାମ। ଆରେ ଘନ ଯେ ଆକାଶ ଚିହ୍ନ ବାବୁ ଗୋ, ମୋର ଗେହ୍ଲା ଖୋଜିଯ ସ୍ୱର୍ଗ ଭୁବନ ଗୋ, ଖୋଜିଯ ସ୍ୱର୍ଗ ଭୁବନ। ଆଗୋ ନା ନା, ରାଧା ମାଇଁ, ମୋର ନାମ ଘନଶ୍ୟାମ, ଘନଶ୍ୟାମ, ଘନଶ୍ୟାମ। ଘନ ଯେ ଆକାଶ ଚିହ୍ନ ବାବୁ ଗୋ, ମୋର ଗେହ୍ଲା ଖୋଜିଯ ସ୍ୱର୍ଗ ଭୁବନ ଗୋ, ଖୋଜିଯ ସ୍ୱର୍ଗ ଭୁବନ। ଆଗୋ ନା ନା, ରାଧା ମାଇଁ, ମୋର ନାମ କଳା ଭ୍ରମର, କଳା ଭ୍ରମର। ନିଶି ଚୁମିବି ପୁଷ୍ପ ତୋହର ଯେ ଆସିଛି ତବ ମନ୍ଦିର। ମାଇ ମାଇ କେ ଡାକୁଛେ? ମାଇ ଗୋ। ମାଇ ମାଇ କେ ଡାକୁଛେ? ରାତି ଝୁମୁରା ଭାଙ୍ଗି ଗଲା ରେ। ଧକ୍ ଧକ୍ କରୁଛେ ମୋର ଛାତି, ଝୁମୁରା ଭାଙ୍ଗି ଗଲା ରେ। ମାଇ ମାଇ କେ ଡାକୁଛେ, ମାଇ ମାଇ କେ ଡାକୁଛେ, ମାଇ ମାଇ କେ ଡାକୁଛେ? ରାତି ଝୁମୁରା ଭାଙ୍ଗି ଗଲା ରେ। ଧକ୍ କରୁଛେ ମୋର ଛାତି, ଝୁମୁରା ଭାଙ୍ଗି ଗଲା ରେ। ମାଇ ମାଇ କେ ଡାକୁଛେ? ରାତି ଝୁମୁରା ଭାଙ୍ଗି ଗଲା ରେ। କିଏ ଅତି ଲମ୍ପଟ ଚୋର ରେ, କବାଟରେ ମାରୁ କର, କବାଟରେ ମାରୁ କର। ଖିଡ଼କିଟା ମୋର ଭାଙ୍ଗି ଗଲେ ରେ, ବୁଦ୍ଧି ବନା ହେବା ମୋର, ବୁଦ୍ଧି ବନା ହେବା ମୋର। ପାତ୍ରରେ, କବାଟରେ ମାରୁ କର, କବାଟରେ ମାରୁ କର। ଖିଡ଼କିଟା ମୋର ଭାଙ୍ଗି ଗଲେ ରେ, ବୁଦ୍ଧି ବନା ହେବା ମୋର, ବୁଦ୍ଧି ବନା ହେବା ମୋର। ପଡ଼ିଗଲେ ଜନା ଯିବୁ ଜେଲଖାନା, ପଡ଼ିଗଲେ ଜନା ଯିବୁ ଜେଲଖାନା, ଦେଖୁଥିବୁ ମାମୁଁ ଘର ଝୁମୁରା ଭାଙ୍ଗିଗଲା ରେ। ମାଇ ମାଇ କେ ଡାକୁଛେ ରାତି ଝୁମୁରା ଭାଙ୍ଗିଗଲା ରେ। ଘରେ ମୋର୍ ନାଇଁ ନ କାନ୍ତରେ, ନାଇଁ ସରା ମୋର ମହତ, ନାଇଁ ସରା ମୋର ମହତ। ଇଜ୍ଜତ ମହତ ଥରେ ଗଲେ ରେ, ଫିରିଆ ନାଇଁ ଆସେ ତ, ଫିରିଆ ନାଇଁ ଆସେ ତ। ଆରେ ମୋର୍ ନାଇଁ ନ କାନ୍ତରେ, ନାଇଁ ସରା ମୋର ମହତ, ନାଇଁ ସରା ମୋର ମହତ। ଇଜ୍ଜତ ମହତ ଥରେ ଗଲେ ରେ, ଫିରିଆ ନାଇଁ ଆସେ ତ, ଫିରିଆ ନାଇଁ ଆସେ ତ। ପଡ଼ିଗଲେ ଜନା ଯିବୁ ଜେଲଖାନା, ପଡ଼ିଗଲେ ଜନା ଯିବୁ ଜେଲଖାନା, ଦେଖୁଥିବୁ ମାମୁଁ ଘର ଝୁମୁରା ଭାଙ୍ଗିଗଲା ରେ। ମାଇ ମାଇ କେ ଡାକୁଛେ ରାତି ଝୁମୁରା ଭାଙ୍ଗିଗଲା ରେ। ନନି ଲୋ, ଦେଖ ତ ଲୋ, କେନର ଚୋର୍ ମାନେ ଆସିକରି ଆମର କବାଟକେ ଠକ୍ ଠକ୍ ପିଟୁଛନ୍। ମାଇ ଗୋ। ଡାକୁଛନ୍, ବଡ଼ା ଉତ୍ପାତ ହେଇଯାଉଛନ୍। ଯ ତ ତାଙ୍କର ନାଁ ଟିକେ ପଚରାବ, ସେମାନେ କେନୁ ଆସିଛନ୍ ଯେ? ମାଇ ଗୋ। ଆମର ସିଂହ ଦ୍ୱାରେ ଅଛନ୍ ରେ ବନି। ହଁ, ହଁ। ନା ରେ, ଚୁରଗାର ସେ ରହିକେ ଗଦା ବଇସିଏ। ନିଶା। ଆଗୋ ମାଇ! କେନୁ ଆଇଛ ଗୋ? ଆମର ଗାଁରୁ। ତୁମର ଗାଁ? ହଁ। ତୁମର ନାଁ? ଆମର ଗାଁରୁ ଆଇଛୁଁ। ମେ କାଁ କରବ? ଆମର ଗାଁ ନା ପଚରୁଛ? ହଁ। ଆମର ଗାଁ ହଉଛେ ଗୋପପୁର ବସ୍ତି। ଆର୍ କାଁ କରବ? ଢୁକମୁ ଜବରଦସ୍ତି। ତୁମର ନାଁ କାଣା? ଆମର ନାଁ? ହଁ, ହଁ। ଇ ପିଲାର ନାଁ ବାବୁ। ଆର୍ ତୁମର ନାଁ? ଗାଲେ ଚାବୁ। ହେ ବାବୁ। କାଁ ବୋଇଲେ ଲୋ? ସେ ବାବୁ ଆଇଛେ ପରେ ଲୋ। ବାବୁ ବୋଇଲେ କିଏ ସେଟା? କାଁ ହେନ୍ତା ବୋଲୁଛନ୍ ତ? ତାକର ସତ୍ ନାଁ ଗା ଯ ପଚରାବ। ତମର ଦାଦା ଯେନ୍ ଦିନ ଘରେ ନାଇଁ ଥିସନ୍ ବନି, ଇ ଗୋପପୁର ରକ୍ଷା ମାନେ ବହୁତ ବାହାନା ବନେଇ କରି ଆଏସନ୍। ଆର୍ କେତେ କଥା ଭାଷା କହୁଥିସନ୍, ତାକର ସତ୍ ନାଁ ଗା ଟିକେ ଯ ପଚରାବ। ଯେ ବାବୁ ଗୋ। ହଁ, ହଁ। ତମର ଅରିଜିନାଲଟା, ସତ୍ ନାଁଟା କହ। ଅରିଜିନାଲ? ହଁ, ହଁ। ବାବୁର ନାଁ ହଉଛେ ଶ୍ରୀ କୃଷ୍ଣଚନ୍ଦ୍ର। ଆର୍ ତମର ନାଁ? ମୋର୍ ନାଁ ହଉଛେ ଟଂ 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 ଚନ୍ଦ୍ର। ଗଜା ବଇସିଆ। ଘୁଡ଼ା ମୁହିଁ। ହେ ବାବୁ। କାଁ ବୋଇଲେ ଲୋ? ସେ ପିଲା ନାଁ ପରେ ଲୋ କୃଷ୍ଣଚନ୍ଦ୍ର। କୃଷ୍ଣଚନ୍ଦ୍ର? ସେମାନେ ଯଦି କୃଷ୍ଣଚନ୍ଦ୍ର ବୋଇଲେ, ତାହେଲେ ଗୋଟେ କଥାଟେ ପଚରାଲେ କହିପାରିବେ କା, ପଚରା ତ? ଯେ ବାବୁ ଗୋ। ହଁ, ହଁ। ତମେ କୃଷ୍ଣଚନ୍ଦ୍ର ଭଗବାନ ବୋଇଲେ ମୋର ଭାବି ଗୋଟେ କଥାଟେ ପଚରାବେ। ଗୁଟେ ନି ପଚର। 200-300ଟା ଛାଡ଼। ହେ ବୋହୁ। କାଁ ବୋଇଲେ ଲୋ? ହଁ, ସେମାନେ ଗୁଟେ ନାଇଁ, ଯୁଡ଼େ ନାଇଁ, ତିନିଟା ନାଇଁ, ଅଚିନ୍ତା ଛାଡ଼। ଅଚିନ୍ତା ଛାଡ଼ ବୋଲୁଛନ୍। ହଁ ଲୋ। ପଚରାମା ତାହେଲେ। ପଚରା। ନାଇଁ କା? ହେ। ଏ ନନି। ହଁ। ଭାବ ବିନୋଦିଆ ଭାବର ହରି ହୋ। ଏରେ! କାହ୍ନୁ କୃଷ୍ଣ ମୁରାରୀ। ଏ ଭବ ସାଗରୁ କରିବ ପାରି ହୋ। କାହ୍ନୁ କୃଷ୍ଣ। ସୁନୁ। ଆରେ କଲା କାନୁ ତୋର ଗୀତ ସୁନୁ ସୁନୁ, ତୋର ଗୀତ ସୁନୁ ସୁନୁ। ଏ ନନି। ଆର୍ ସେଠାନେ ଜୀବନ ମୋର ଯାତା କସରି ହୋ, କାହ୍ନୁ କୃଷ୍ଣ ମୁରାରୀ। ଆରେ ଭାବ ବିନୋଦିଆ ଭାବର ହରି ହୋ, କାହ୍ନୁ କୃଷ୍ଣ। ମୁରାରୀ। ହଁ, ହଁ। ହଏ, ହଏ। ହଁ, ହଁ। ହଏ ଗୋ। ରାଧା ଲାଗି କୁଷ୍ଠ ପିଲା, ରାଧା ଲାଗି କୁଷ୍ଠ ପିଲା, ସୋମପହରୁ ସକାଳ ପାଦ। କାଁ ହେଲା? କୁଶଣୀ ଗାଁରେ ଛଟକିଲା। ସତେ କେଁ? ନନି ଲୋ, ସେ ମହାଭାରତର କଥାରେ ପଚରାମା। ହଁ। ଯେତେବେଳେ ମହାଭାରତ ସଂଗ୍ରାମ ଚାଲିଥିଲା, ସେ ମହାଭାରତ ଯୁଦ୍ଧର କଥାରେ ମତେ କହିଦେବ ଧନ। ହଏ ଗୋ ମାଇ। କାଁ ହେଇଛି ଜାନିଛ? କାଁ ହେଇଛି? ମହାଭାରତରେ ଭରତିଆ ପକ୍ଷୀ ହୋ, ଭରତିଆ ପକ୍ଷୀ। ଡାକିଲା ରଖ ହୋ ମତେ ଚକାଆଖି ହୋ, ମତେ ଚକାଆଖି। ମହାଭାରତରେ ଭରତିଆ ପକ୍ଷୀ ହୋ, ଭରତିଆ ପକ୍ଷୀ। ଡାକିଲା ରଖ ମତେ ଚକାଆଖି ହୋ, ମତେ ଚକାଆଖି। ବାବୁ, ମାଇ ଗୋ। ଯେତେବେଳେ ମହାଭାରତ ସଂଗ୍ରାମ ଚାଲିଥିଲା, ସେହି ସମୟରେ ଭରତିଆ ପକ୍ଷୀ ବୋଲି ଗୋଟେ ପକ୍ଷୀଟେ ଥିଲା। ସେ ପକ୍ଷୀ ଯେତେବେଳେ ଆକୁଳରେ ନିବେଦନ କଲା, ମାଇ ଗୋ। ତାହାକେ ତମେ ଘଣ୍ଟ ଘଡ଼େଇକି ରଖିଥିଲ। ହଁ, ହଁ। ଆର୍ ରଖିଥିଲ ଘଣ୍ଟ ଘଡ଼େଇ କରି, କାହ୍ନୁ କୃଷ୍ଣ ମୁରାରୀ। ଆରେ ଭାବ ବିନୋଦିଆ ଭାବର ହରି ଓ, କାହ୍ନୁ କୃଷ୍ଣ ମୁରାରୀ। କେଡ଼େ ଉତ୍ପାତ ହେଇଯାଉଛେ ମୋର ବୁଟି ଖରିଆ। କାଁ ହଉଛୁ ବୋଲୁଛି? ଏ ନନି, ଆର୍ ଗୁଟେ କଥା କହେବେ ଲୋ। କାଏ କଥା ଲୋ? ସେହି ମହାଭାରତ ଯୁଦ୍ଧରେ ଯେନ୍ ଘଣ୍ଟ ଘଡ଼େଇକି ରଖିଥିଲେ, ହଁ। ସେଟା କାହାର ଘଣ୍ଟ ଯେ ଟିକେ କହେବେ? ହ୍ୟାଲୋ। ନେ କା? ହଁ। ବାବୁ ଗୋ, ସେ ଘଣ୍ଟ କାହାର କହ ଚକ୍ରଧର, ମୋର କହ ଚକ୍ରଧର। କିପରି ତାହାକୁ ଘଡ଼େଇ ରଖିଲ, ଘଡ଼େଇ ରଖିଲ? ସେ ଘଣ୍ଟ କାହାର କହ ଚକ୍ରଧର, ମୋର କହ ଚକ୍ରଧର। କିପରି ତାହାକୁ ଘଡ଼େଇ ରଖିଲ, ଘଡ଼େଇ ରଖିଲ? ବାବୁ। ମାଇ ଗୋ। ସେଇ ଘଣ୍ଟଟା କାହାର ଘଣ୍ଟ ଯେ କହେବ? ହଁ। ଆର୍ କହିଦେବ ମତେ ଛନ୍ଦନ କରି ହୋ, କାହ୍ନୁ କୃଷ୍ଣ ମୁରାରୀ। ଆରେ ଏ ଭବ ସାଗରୁ କରିବା ପାରି ହୋ, କାହ୍ନୁ କୃଷ୍ଣ ମୁରାରୀ। ନନୀ। ହଁ। ଆର୍ ଗୁଟେ କଥା ଗଲା କହିବେ। ଆଉ କାଁ କଥା ରେ? ସେ ଭରତିଆ ପକ୍ଷୀର ଗୋତ୍ରଟା କାଣା? ହଁ। ସେ କେନ୍ ଗୋତ୍ରୀ ଯେ ଟିକେ କହିଦେବେ। ହ୍ୟାଲୋ। ଏ ନନୀ। ହଁ। ହେ ନନୀ। କହ କେଉଁ ଗୋତ୍ରୀ ସେ ଭରତିଆ ପକ୍ଷୀ, ମୋର ଭରତିଆ ପକ୍ଷୀ? ବୁଝାଇ କହେବ ମତେ ଚକାଆଖି, ହୋ ମତେ ଚକାଆଖି। କହ କେଉଁ ଗୋତ୍ରୀ ଭରତିଆ ପକ୍ଷୀ, ସେ ଭରତିଆ ପକ୍ଷୀ? ବୁଝାଇ କହେବ ମତେ ଚକାଆଖି, ହୋ ମତେ ଚକାଆଖି। ବାବୁ ଗୋ। ମାଇ ଗୋ। ଆର୍ ବିପିନ ବୋଲେ ଶୁନଲେ ଜାତି କାତରି ହୋ, କାହ୍ନୁ କୃଷ୍ଣ ମୁରାରୀ। ଆର୍ ଭାବ ବିନୋଦିଆ ଭାବର ହରି ହୋ, କାହ୍ନୁ କୃଷ୍ଣ। ମୁରାରୀ। କିଏ ରେ? ସଜନା ଗଛକେ ଚଢ଼ଲା ମୂଷା କେତରି କେତରି ଖାଲା। କହଁ। ସଜନା ଗଛକେ ଚଢ଼ଲା ମୂଷା କେତରି କେତରି ଖାଲା। ହେ ଗୋ। ହାତ ପଛୁ ପଛୁ କହନି ବସଲା। ହଁ। ଏ ବାଣୀ। କାଁ ହେଲା? ହଏ ଗୋ ବାଣୀ। ହଁ। ଏ ବାଣୀ। ହଁ, ହଁ। ଜାନ ଜୀବନ ସବୁ ସାଲା। କିଏ ରେ? କୁଲକେ ସାମଲା ବୁଲବାନୁ ରେ, ଦିଲକେ ସାମଲା କୁଏ। କୁଲକେ ସାମଲା ବୁଲବାନୁ ରେ, ଦିଲକେ ସାମଲା କୁଏ। ଯେନ୍ ଟୁକେଲ ଲଭର ନାଇଁ ନା, ବେଲୁଦା ଦର୍ଶୁଏ। ଶୁଇବା, କାଁ କରବ? କିଏ ରେ? କଦଲୀ ତଲେ ବାର୍ଲି ଖଟ, କଦଲୀ ତଲେ ବାର୍ଲି ଖଟ, ରସ୍ ଠେକୁଛେ ଥାପ ଥାପ। ଚାର୍ କୁଠିଆ ବନ, ଚାର୍ କୁଠିଆ ବନ। ଏକଲା ଦୁକଲା ରହଲେ ନନି କେନ୍ତା ଲାଗ୍ସି ମନ୍? କାଁ ହଉଛେ ବୋଲଛେ? ତମ ନନୀ କହିଦେ, ମନେ ନାଇଁ ଲାଗବା। କାଣା ଖୁସି ଦେବା ବୋଲଛେ? କାଁ ବୋଲୁ? ବାବୁରେ ଗଣେଶରା। ମାଇ ଘରେ ଆମକୁ ମହାଭାରତ ଯୁଦ୍ଧର କଥାଟେ ପଚରେଇଛନ୍। କାଁ ବୋଲୁ? କାଁ କଥାଟେ ପଚରେଇଛନ୍ ଜାନିଛୁ? କାଁ କଥା? ମହାଭାରତ ଯୁଦ୍ଧର କଥାଟେ ପଚରେଇଛନ୍। ହଁ, ହଁ। ବାବୁରେ, କାଣା ହେଇଛି? କାଁ ହେଇଛି? କହିଦେବାକେ ପଡ଼ବା। ହଁ, ହଁ। ନାହେଲେ ଡରି ଗଲେ ବୋଲବି। କି ଆମେ ଡରମା? ହେନ୍ତା ନାଇଁ ବୋଲ। ଏ ଘର ଭିତରୁ କରି କିନ୍ଦ୍ରି କରି ପଲାଇ ଆମେ। ସତ୍ କହୁଛୁ? ହଁ। ନି ଡରବାର? ବିଲକୁଲ ନାଇଁ। ବାବୁରେ ଗଣେଶରା। ନିଜର ଚିନ୍ତା ନିଜେ କର। କାଁ ବୋଇଲୁ? ନିଜର ଚିନ୍ତା ନିଜେ କର। ଇହାଦେ କହୁଥିଲୁ ଘର ଭିତରୁ ବୁଲି ଆମେ ବୋଲି। କାଁ ବୋଲି ତୋତେ ପଚରେଇଛନ୍ ମୁଇଁ କହିମି, ମତେ ପଚରଉନ୍। ନିଜର ଚିନ୍ତା ନିଜେ କରବା। ହଁ, ତୋତେ ପଚରେଇଛନ୍, ତୁଇ କହ। କହ, କହ। ଠିକ୍ କହୁଛୁ, ଯାହାର ମାଙ୍କଡ଼ ସେ ନଚାବା। କହ ଗୋ ମୋର ଧନ। ମାଇ ଗୋ। ବାବୁ ଗୋ। ମହାଭାରତ ଯୁଦ୍ଧର କଥା ଯେନ୍ ପଚରେଇଛ ସଜନୀ। ହଁ, ହଁ। ତମର ମନ କର୍ଣ୍ଣ ଶ୍ରବଣ ଡେରି କରି ଶୁଣୁଥ ସଜନୀ। ଠିକ୍ ଅଛେ, କହ, କହ। ଏ ବାବୁ, ଆଗୁ ଭଦ୍ର ଗୋତ୍ରୀ ଜାଣ, ସେ ଭରତିଆ ପକ୍ଷୀ ନନ୍ଦିଘୋଷେ ବସିଥିଲା। ଆଗୁ ଭଦ୍ର ଗୋତ୍ରୀ ଜାଣ, ସେ ଭରତିଆ ପକ୍ଷୀ ନନ୍ଦିଘୋଷେ ବସିଥିଲା। ଭାରତ ସଂଗ୍ରାମ ଦେଖିବି ବୋଲିଣ। ହଏ ଗୋ। ଆଗୋ ଭାରତ ସଂଗ୍ରାମ ଗୋ ଦେଖିବି ବୋଲିଣ। ହଏ ଗୋ ମୋର ଧନ। ବାବୁରେ, ସେ ଭରତିଆ ପକ୍ଷୀର ଗୋତ୍ରଟା କାଣା ବୋଲି ଆମକୁ ପ୍ରଶ୍ନ କରିଥିଲି। ହଁ, ହଁ। ସେ ଭରତିଆ ପକ୍ଷୀର ଗୋତ୍ରଟା ହଉଛି କାଣା ଜାଣିଛ ମେ? କା ଗୋତ୍ର ଗୋ? ଭଦ୍ର ଗୋତ୍ରୀ ଜାଣ ସେ ଭରତିଆ ପକ୍ଷୀ। ତାଙ୍କର ଭଦ୍ର ଗୋତ୍ର। ହଁ, ହଁ। ଆଗୁ ଭଦ୍ର ଗୋତ୍ରୀ ଜାଣ ସେ ଭରତିଆ ପକ୍ଷୀ ନନ୍ଦିଘୋଷେ ବସିଥିଲା। ଭାରତ ସଂଗ୍ରାମ ଦେଖିବି ବୋଲିନା। ଏ ଗୋ। କେଡ଼େ ଟାସ୍ କରିଥିଲା। ଆଗୋ ଭାରତ ସଂଗ୍ରାମ ଗୋ ସଖୀ ଦେଖିବି ବୋଲିନା। ଗଗନ ମାର୍ଗେ ଉଡ଼ିଲା ଗୋ ଚେଲା। ଗଗନ ମାର୍ଗେ ଉଡ଼ିଲା। ଗଗନ ମାର୍ଗେ ଉଡ଼ିଲା ଗୋ ଛଇଲା। ଗଗନ, ଗଗନ, ଗଗନ ମାର୍ଗେ ଉଡ଼ିଲା। ଆଗୋ ଭଦ୍ର ଗୋତ୍ରୀ ଜାଣ ସେ ଭରତିଆ ପକ୍ଷୀ ନନ୍ଦିଘୋଷେ ବସିଥିଲା। ହଁ, ହଁ। ଭାରତ ସଂଗ୍ରାମ ଦେଖିବି ବୋଲିନା ଗଗନ ମାର୍ଗେ ଉଡ଼ିଲା। ହଁ, ହଁ। ଯାଇକରି ଆକାଶ ମାର୍ଗରେ ଉଡୁଛେ। ଯେତେବେଳେ ଭୀଷ୍ମ ଏବଂ ଅର୍ଜୁନଙ୍କର ବାବୁରେ ସମର ଚାଲିଛି ବା ଯୁଦ୍ଧ ଚାଲିଛି, ସେ ସମୟରେ କାଣା ହେଇଛି? ସେ ଭରତିଆ ପକ୍ଷୀଟା ଯୁଦ୍ଧ ଦେଖିବେ ବୋଲିକିରି କାଣା କଲା? ଗଗନ ମାର୍ଗରେ ଯାଇକରି ଉଡୁଛେ। କେଡ଼େ ଔଷଧ ହଉଛି, କହ କହ ହେଇଯାଉଛି। ହଁ, ହଁ। ହେଲେ କାଣା ହେଇଛି ଜାଣିଛ ମାଇ? କାଁ ହେଇଛି ଗୋ? ଆଗୋ ଭୀଷ୍ମ ଅର୍ଜୁନଙ୍କର ସମର ମଧ୍ୟରେ, ଆଗୋ ଭୀଷ୍ମ ଅର୍ଜୁନଙ୍କର ଗୋ ସଖୀ ସମର ମଧ୍ୟରେ। ଏ ଗୋ। ଭୀଷ୍ମ ବିନ୍ଧେ ଆତ୍ରାବଳୀ ଶର। ଏ ଗୋ। ବାବୁରେ, ଯେତେବେଳେ ଭୀଷ୍ମ ଏବଂ ଅର୍ଜୁନଙ୍କର ଶର ସନ୍ଧାନ ହେଉଛେ, ଯୁଦ୍ଧ ଚାଲିଛେ, ସେ ସମୟରେ କାଣା ହେଇଛେ? ଆଗୋ ଭୀଷ୍ମ ବିନ୍ଧେ ଆତ୍ରାବଳୀ ଶର, ଆଗୋ ସେ ଶର ବାଜନ୍ତେ ଗୋ ପକ୍ଷୀ ଗର୍ଭାଗତେ। ଆହା। ଆଗୋ ସେ ଶର ବାଜନ୍ତେ ପକ୍ଷୀ ଗର୍ଭାଗତେ। ଆହା। ପ୍ରାଣ ଛାଡ଼ିଲା ତାହାର ନାରୀ ବରରେ। ପକ୍ଷୀ ଜନ୍ମ ହେଲା ପାର। ପ୍ରାଣ ଛାଡ଼ିଲା ତାହାର ନାରୀ ବର। ପକ୍ଷୀ ଜନ୍ମ ହେଲା ପାର। ବାବୁରେ, ଭୀଷ୍ମଙ୍କର ଆତ୍ରାବଳୀ ଶର ବାଜିକରି ପକ୍ଷୀ ଗର୍ଭରେ, ଏ ବାବୁ, ଯେତେବେଳେ ଗର୍ଭରେ ବାଜି ଯାଇଛେ, ସେ ପକ୍ଷୀଟା ପ୍ରାଣ ଚାଲି ଯାଇଛି ତାର। ସେ ସମୟରେ ସେ ନାରାୟଣଙ୍କୁ ଡାକୁଛି, "ହେ ପ୍ରଭୁ ନାରାୟଣ, ମତେ ରକ୍ଷା କର ପ୍ରଭୁ, ରକ୍ଷା କର" ବୋଲୁଛି। ହେ ଗୋ। ମୁଇଁ ସିନା ମରିଯିମି, ହେଲେ ମୋର ଗର୍ଭରେ ଯେନ୍ ଚାରିଟା ଅଣ୍ଡା ଅଛି, ଏ ଅଣ୍ଡାକେ ସାଇତିକି ରଖିଥ ପ୍ରଭୁ। ଇ ମୋର ଛୁଆମାନେ ଯେତେବେଳେ ବଡ଼ ହେବେ, ଇ ଆକାଶ ମାର୍ଗରେ ଉଡ଼ି ପାରବେ, ମୋର ବଂଶର ନାଁ ରଖବେ। ଇ ଚିନ୍ତା କରିଥିଲେ କିଏ? ସେ ଭଦ୍ରଗୋତ୍ରୀ ପକ୍ଷୀ ଭରତିଆ ପକ୍ଷୀ। ତେଣୁ କାଣା ହେଇ ଜାଣିଛ କାଁ? ଆଗୋ ପକ୍ଷୀ ଗର୍ଭେ ଥିଲା ଚାରି ଗୋଟି ଅଣ୍ଡା, ରଣକ୍ଷେତ୍ରରେ ପଡ଼ିଲା। ସେ ପକ୍ଷୀ ଗର୍ଭରେ ଚାରିଟା ଅଣ୍ଡା ଥିଲା। ହଁ, ହଁ। ବାବୁରେ ସେ ତେଣୁ କାଣା ହେଇଛି? ଆଗୋ ପକ୍ଷୀ ଗର୍ଭେ ଥିଲା ଚାରି ଗୋଟି ଅଣ୍ଡା, ରଣକ୍ଷେତ୍ରରେ ପଡ଼ିଲା। ଇ ଦେଖ ଅର୍ଜୁନଙ୍କର ସତେ ବଡ଼ ସ୍ୱରରେ। ହଏ ଗୋ। ଆଗୋ ଅର୍ଜୁନଙ୍କର ସତେ ଗୋ ମାଇ ହାବଡ଼ା ସ୍ୱରରେ। ହଁ, ହଁ। ଅର୍ଜୁନଙ୍କର ହାବଡ଼ା ସ୍ୱର ବାଜିକରି ବାବୁରେ। ହଁ, ହଁ। କାଣା ହେଇଛି? ଶ୍ୱେତ ମକର ବୋଲି ଗୋଟେ ହସ୍ତୀ ଥିଲା, ସେ ହସ୍ତୀର ପ୍ରାଣ ଚାଲିଗଲା ରେ ବାବୁ। ହଁ, ହଁ। କାଣା ହେଇଛି? ସେ ଘଣ୍ଟଟା କାହାର ବୋଲି ମାଇ ଘରେ ଆମକୁ ପ୍ରଶ୍ନ କରିଛନ୍। ସେ ଘଣ୍ଟଟା ହଉଛି କାହାର ଜାଣିଛ ମାଇ? କାହାରଟା ଗୋ? ଶ୍ୱେତ ମକର ହସ୍ତୀର ସେ ଘଣ୍ଟ। ହଁ, ହଁ। ବାବୁରେ, ଆଗୋ ଅର୍ଜୁନଙ୍କର ସତେ ଗୋ ମାଇ ହାବଡ଼ା ସ୍ୱରରେ। ଏ ଗୋବର୍ଦ୍ଧନ। ଶ୍ୱେତ ମକର ହସ୍ତୀ ମଲା ଗୋ ଛଇଲା। ଗଳାରୁ ଘଣ୍ଟି ପଡ଼ିଲା। ଶ୍ୱେତ ମକର ହସ୍ତୀ ମଲା ଗୋ ଛଇଲା। ଗଳାରୁ, ଗଳାରୁ, ଗଳାରୁ ଘଣ୍ଟି ଛିଡ଼ିଲା। ଏନ୍ତା ହିସାବରେ ପଡଲା ଯେ କାଣା କରିଛେ? ଆଗୋ ଏପରି ଭାବରେ ସେ ଘଣ୍ଟ ପଡ଼ିଲା, ଅଣ୍ଡାକୁ ରଖେ ସାଇତି। ଘଣ୍ଟ ପରେ ହସ୍ତୀ, ହସ୍ତୀ ପରେ ରଥୀ। ବାବୁରେ, ଏନ୍ତା ହିସାବ ସେ ଅଣ୍ଡାଟା ପଡଲା ଯେ, ସେ ଘଣ୍ଟଟା ପଡଲା ଯେ, ଅଣ୍ଡାକେ ସାଇତିକି ରଖିଥିଲା। ହେଲେ କାଣା ହେଇଛେ? ଏପରି ଭାବରେ ସେ ଘଣ୍ଟ ପଡ଼ିଲା ଯେ, ଅଣ୍ଡାକୁ ରଖେ ସାଇତି। ହସ୍ତୀ ପରେ ରଥୀ, ବାବୁରେ, ହସ୍ତୀ ପରେ ରଥୀ ବୋଲେ ବୁଝି ପାରୁଛୁ? ରଥୀ ହଉଛନ୍ କିଏ? ସୈନ୍ୟ ସାମନ୍ତ ଯେ। ଏ ବାବୁ, ମହାଭାରତ ଯୁଦ୍ଧରେ କୋଟି କୋଟି ସୈନ୍ୟ ମରିଗଲେ। ମରିଗଲେ। ହେଲେ କାଣା ହେଇଛେ? ବାବୁରେ, ଆଗୋ ଏପରି ଭାବରେ ସେ ଘଣ୍ଟ ପଡ଼ିଲା, ଅଣ୍ଡାକୁ ରଖେ ସାଇତି। ଘଣ୍ଟ ପରେ ହସ୍ତୀ, ହସ୍ତୀ ପରେ ରଥୀ। ଆଗୋ ଘଣ୍ଟ ପରେ ହସ୍ତୀ ଗୋ, ହସ୍ତୀ ପରେ ରଥୀ। ଆହା। ପର୍ବତ ପ୍ରାୟ ପଡ଼ନ୍ତି ଶଶୀ ମୁଖୀ ଗୋ। ଅଣ୍ଡାର ନହିଲା କିଛି। ପର୍ବତ ପ୍ରାୟ ପଡ଼ନ୍ତି ଶଶୀ ମୁଖୀ। ଅଣ୍ଡାର ନହିଲା କିଛି। ବାବରେ, ମହାଭାରତ ଯୁଦ୍ଧ କେତେ ଦିନ ହେଇଥିଲା ଜାଣିଛୁ? କେତେ ଦିନ ହେଇଥିଲା? କାଁ ବଏଲୁ? 20-25 ବରଷ ହେଇଥିଲା ହୋ। 20-25 ବରଷ। ମହାଭାରତ ବୋଇଲେ ଗୁଟେ। ମହାଭାରତ ଯୁଦ୍ଧ 18 ଦିନ ହେଇଥିଲା ରେ ବାବୁ। ମାତ୍ର? ହଁ। ମୁଇଁ 20-25 ବରଷ ହେଇଥିବା ଗାଁରେ ବୁଲୁଛେ। ତତେ ମାତ୍ର ଲେଖା ଲାଗୁଛି। ହଁ। ଅଧା ମାସଟେ ହେଇଛି। ଅଧା ମାସ? ହଁ। ମୁଇଁ 20-25 ବରଷ ବୋଲା ବେଲକେ ଅଧା ମାସର ତୁଇ ସରେଇ ଦେଲୁ ବୋଲେ। ବାବରେ, ଆଗୋ 18 ଦିନର ସଂଗ୍ରାମ ସରିଲା, ରକ୍ତର ନଦୀ ବହିଲା। ଇ ଦେଖ, ସେ ରକ୍ତ ନଦୀରେ ଯେତେ ମୃତ୍ୟୁପିଣ୍ଡ, ସେ ରକ୍ତ ନଦୀରେ ଯେତେ ମୃତ୍ୟୁପିଣ୍ଡ, ଆହା। ଯେତେ ସୈନ୍ୟ ସାମନ୍ତ ମରିଥିଲେ ରେ ବାବୁ। ଏ ଗୋ। ଆଗୋ ସେ ରକ୍ତ ନଦୀରେ ଗୋ, ଯେତେ ମୃତ୍ୟୁପିଣ୍ଡ। ଏ ଗୋ। ଗୋଟି ଗୋଟି ଓହଲିଲା ଗୋ ଚେହେରା। ଏକାକ, ଏକାକ, ଏକାକ ଘଣ୍ଟ ରହିଲା। ଏକାକ ଘଣ୍ଟ ରହିଲା ଗୋ ଛଇଲା। ଏକାକ ଘଣ୍ଟ ରହିଲା। ଆଗୋ ସେ ରକ୍ତ ନଦୀରେ ସେ ଘଣ୍ଟ ଗୋଟିକ ଓଲଟିଲା ଯହୁଁ ଜାଣା। ଆଗୋ ଅଣ୍ଡାରୁ ଫୁଟିଣ ଚାରି ଗୋଟି ପକ୍ଷୀ। ଆଗୋ ଅଣ୍ଡାରୁ ଫୁଟିଣ ଗୋ ସଖୀ ଚାରି ଗୋଟି ପକ୍ଷୀ। ମାଇ ଗୋ। ବାବୁ ଗୋ। ଉଡ଼ିଲେ ଯାଇ ଗଗନ ପ୍ରାଣ ଧନରେ। ପଦ ଯୋଡ଼ିଲେ ବିପିନା। ଉଡ଼ିଲେ ଯାଇ ଗଗନ ପ୍ରାଣ ଧନ। ପଦ ଯୋଡ଼ିଲେ ବିପିନା। ବାବୁରେ। ହେଲା କି ନି ହେଲା ପଚରା। ହିଲା କି ନି ହିଲା? ହେଲା ତ। ହିଲା ତ? ହଁ, ହେଲା। ହେବାରଟା ହେଲା ଯେ, ତମେ ଫିରି ଯାଅନ ଗୋ ଧନ, ଲୁକେ ଜାନଲେ ମତେ କାଁ ବଲବେ? ଇଜ୍ଜତ ମହତ ବଲିକରି କଥାଟେ ଅଛେ। ସକାଲ ପାଇଲାନ।